ଆଜି ଗୁଟେ କଥାନୀଟେ, ଯାହାର ନାଁ ହେଲା ମା। ମା ମତେ କହେସି, ବାବୁ, କିଛି ଖରାପ କାମ ନାଇଁ କରବୁ। ମହାପୁରୁ ଉପରେ ଥାଇ ସବୁ ଦେଖୁଛନ୍, ସବୁ ଜାନୁଛନ୍। ନାଇଁ ଭାବବୁ କି ତୋର୍ ମନର୍ କଥା କେହି ନାଇଁ ଜାନବା। ମହାପୁରୁ ସବୁ ଜାନୁଛନ୍। ଏନ୍ତା ମତେ ଛୁଆବେଲେ ସେ ଶିଖେଇଛେ। ହେଲେ ନାଇଁ ଜାନି କି ସେ ମହାପୁରୁ ମୋର୍ ମନର୍ କଥାକେ କେତେ ଦୂର୍ ଜାନି ପାରୁଛନ୍, କେତେ ଦୂର୍ ଦେଖି ପାରୁଛନ୍। ହେଲେ ଦିନକର୍ କଥା ଏ, ମୁଇଁ ଘରର ଦୁଆର ବନ୍ଧର ପିଢ଼ାନେ ବସିଥାଏଁ। ମୋର୍ ଆଗଡୁ ସଭେ ଯଉଥନ୍, ସଭେ ଅଉଥନ୍। ହେଲେ କିହେ କିଛି ନାଇଁ କହୁଥାଇଁ। ସଭେ ଦେଖନ୍ ଆର୍ ପଲେଇ ଯାନ୍। ମା ଇ ସମିଆନେ ଘରେ ନାଇଁ ଥାଇଁ। ମା ଯାଇଥାଏ ଗାଁ। ଘରକେ ଆଏଲା ଆର୍ ଆଏଲା କି ମୋର୍ ମୁହୁଁ ଦେଖଲା କି ଜାନିଗଲା ଇତାକେ କାଣା ହେଇଛେ। ଆର୍ ଆଏଲା କି ମତେ ପଚରାଲା, କେଁ ହେଲା? ମୁଇଁ ମୁହଁ ଢଲେଇ କହେଲି, କିଛି ନି ଗୋ, ଆ, ତୁଇ ଏଛିନି ଗାଁନୁ ଆଇଛୁ, ବସ୍, ପାଏନ୍ ପୁନା ପି। ହେଲେ ସେ କହେଲା, ମୁଇଁ ତତେ 20 ବରଷ୍ନୁ ଦେଖିଛେଁ, ଆର୍ ତୋର୍ ମୁହୁଁ ଏନ୍ତା କେଭେ ନାଇଁ ଦିଶୁଥେଁ। ତତେ କାଣା ଗୁଟେ ତ ହେଇଛେ, କହ, କାଣା ହେଇଛେ? ହେଲେ ମୁଇଁ ଫେର୍ ଘାଏ ମୁହଁ ଢଳେଇ କରି କହେଲି, ନାଇଁ ଗୋ, କିଛି ନି ହେଇ। ସେ କହେଲା, ସତ୍ କହ, ମତେ ନାଇଁ ଠକ୍। ଆର୍ ଯେତେବେଲେ ସେ ଗାଁନୁ ଫିରଲା କି ମତେ ସେ ପହେଲା ପେନ୍ ଦେଲା। ତାପନେ ପେନ୍ ନି ପିଇ ମତେ ପେନ୍ ପିଆଲା, ତାପନେ ନି ଖେଇକରି ମତେ ଖୁଆଲା। ଆର୍ ଫେର୍ ପଚରାଲା, କାଣା ହେଇଛେ? ମୁଇଁ ଫେର୍ ମୁହଁ ଢଳେଇ କହେଲି, କିଛି ନି ଗୋ। ହେଲେ ମା ଫେର୍ ଭି ମୋର୍ ଦୁଃଖକେ ଜାନି ପାରଲା, ମୁଇଁ କିଛି ନି କହିକରି। ସେ ଦିନୁ ମୁଇଁ ଜାନଲି କି ହୁଏତ ସେ ଭଗବାନ ମୋର୍ ମନର୍ କଥା ଜାନୁ ନି ଜାନୁ, ମା ମୋର୍ ମନର୍ କଥା ଜାନି ପାରସି। ଆର୍ ସେ ହିଁ ପରକୁତ୍ ଭଗବାନ ଆଏ, ଯେ ନାଇଁ କହିକରି ମନର୍ କଥା ବୁଝି ପାରସି।